ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଗୁରୁ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ସମସ୍ତେ ଭଗବାନଙ୍କର କୃପାରୁ ଭଲ୍ ଥିବେ ଆଉ ଆମେମାନେ ବି ଭଲ୍ ଅଛୁଁ। ସକାଲର ଟାଇମ୍ ହେଇଛେ ଏବେ, 10:30, ନାଇଁ, 10:30 ନାଇଁ, 11 ବଜିଗଲାନ। ଆଜି ସକାଲୁ ମୁଇଁ ରାନ୍ଧବାରଟା ନାଇଁ ବନେଇନ, ମାନେ କ୍ଲିପ୍ ନାଇଁ ରଖିଥାଇ। ଆଉ ସକାଲେ ଏକା ଟିକେ ହରବର ସରବର ଥିଲା ବେଲେ ଆଜି ମୁଇଁ ରନ୍ଧାବଢ଼ାର ଭିଡିଓଟା ନାଇଁ ଦେବାର୍। ଇଏ ତାପରେ ଏଟା ଅଫିସ୍ ପଲେଇ ଗଲେ, ସବୁ ଟିଫିନ୍ ଫିଫିନ୍ ମୁଁ ପ୍ୟାକ୍ କରିଦେଲି, ଖାନା ପିନା ଖାଇ ଖୁଆ କରି, ଆଉ ତାପରେ ମୋର୍ ଗାଧି ଗୁଧା କରି ମୋର୍ ପୂଜା ପାଠ ବି ସାରି ଦେଇଥିଲିନ ଆଜି। ଆଉ ଇନ ମୁଇଁ କପଡ଼ା ତ ସବୁ ଟିକେ ଶୁଖଉଥିଲି, କାମ୍ ଟିକେ ଥିଲା ବହୁତଟେ ଘରର୍। ଆଜି ଟିକେ ଖରା ଖରା କରୁଥିଲା, ମାନେ ଯେନ୍ତା କରୁ ତ ପୁରା ବର୍ଷା କରୁଥିଲା 3 ଦିନ 4 ଦିନ ବେଲେ, ଆଜି ଟିକେ ଖରା ଖରା ଏଇଟା କରୁଥିଲା ବେଲେ ମୁଇଁ ଇନ ତାର୍ ମାନେ କପଡ଼ା ଟିକେ କାଚିଥିଲି, ନାଇଁ ହେଲେ କେନ ଶୁଖୁଥିଲା କି ନି ଶୁଖୁଥାଇ। ଆଉ ତଲେ ଶୁଖାଲେ କାଁ ହେସି କି ଥର୍ ଥର୍ ତଲ୍ ଉପର୍ ତଲ୍ ଉପର୍ ହେଇ ଲାଗ୍ସି। ବର୍ଷା ମାସଟା ହେନ୍ତା ଏ, ମାନେ ସବୁବେଲେ ଠିକ୍ ନି ଥାଏ, କେତେବେଲେ ହଠାତ୍ରୁ ପାଏନ୍ ବି ବର୍ଷି ଦେବା, ଆଉ କେତେବେଲେ ଖରା ବି ବହୁତ୍ ଟିକେ କରବା। ଆଉ ହେନ୍ତେ ବି କପଡ଼ା ମାନେ ଟିକେ ଯେନ୍ତା କରି ଖରାରେ ଶୁଖାଲେ ଅଲଗା ହେସି। ଟିକେ ଯେତେ ସେ କମ୍ଫର୍ଟ କି କାଣା ଦେଲେ ହେଲେ ଟିକେ ଖରା ନି ବାଜଲେ କେନ ଭଲ୍ ହେସି ବେଲେ ହେଥିର୍ ଲାଗି ବୋଲି ଖରାରେ ମୁଇଁ ଶୁଖେଇ ନି ପାରୁଥାଇନ। ମେଘୁଆ ପାଗ୍ ଲାଗି ବୋଲି କପଡ଼ା ବି ବହୁତ୍ ଦିନୁ ନି କାଚିଥାଇନ, ମାନେ 2-3 ଦିନୁ। ବେଲେ ହେଥିର୍ ଲାଗି ବୋଲି ଇଟା ଆଜି ବେଶୀ ହେଇଯାଇଛେ, ଆଉ ଜଲ୍ଦି ଦେଇଥିଲେ ସବୁ କାମ୍ ମାମ୍ ସବୁ ସାରିଦେଲି। ଆଉ ସକାଲେ କା ଟିକେ କପଡ଼ା ଲତା କାଚବାର୍ ଅଛେ ବୋଲି ଇଟା ଟିକେ ଜଲ୍ଦି ଗାଧେଇ କରି କପଡ଼ା ଲତା ମାନେ ସବୁ ଟିକେ ଧୁଇ ଦଉଛେଁ। କେନ୍ଥି କମ୍ଫର୍ଟ ଦେବେ କି କେନ୍ଥି ଉଜାଲା ଦେବେ, କେନ୍ଥି ରିଭାଇଭ୍ ଦେବେ ବେଲେ ହେନ୍ତା କରି କୁରା କରି ନ ବହୁତ୍ ଟାଇମ୍ ଲାଗିଯାଏସି। ମତେ ତ କାଚବାର୍ ନୁ ବି ବେଶୀ କଧରା ଲାଗ୍ସି କପଡ଼ା ଶୁଖାବାର୍ଟା। ଆଉ ଜାଗା ନି ଥିଲେ ତ ଆଉ ସେନ୍ତା, ଯାହା ଆଉ ଇନ ଜାଗା ଟିକେ ଅଛେ ଯେ ବନଉଛେ ହେଲେ, ନାଇଁ ହେଲେ ଥର୍ ଥର୍ ତଲ୍ ଉପର୍ ହେଇ ଲାଗତା। ନାଇଁ ହେଲେ ତଲକେ ଯାଇକିନା ଶୁଖେଇଦେଲେ ଟିକେ ଚିନ୍ତା ମୁକ୍ତ ଯେ ତାର୍ ମାନେ ଯେନ୍ତା କରି ହଉ, ଥର୍ ଥର୍ ଆନା ଜାନା ଲାଗି ବୋଲି ମତେ କଧରା ଲାଗିଯାଏସି। କେତେବେଲେ ଫେର୍ ଶୁଇଥିବେ, କେତେବେଲେ ଟିକେ ରେଷ୍ଟ କରୁଥିମି ବୋଲବେ ବେଲେ ହେତ୍କି ବେଲେ ଫେର୍ ହଠାତ୍ରୁ ପାଏନ୍ ପଲେଇ ଆସ୍ବା ଯେ ଫେର୍ ତଲକେ ଦୌଡ଼ି ଦୌଡ଼ି କରି ଯାଅ। ଫେର୍ ଟିକେ ଖରା କଲେ ଫେର୍ ଟିକେ ଶୁଖେଇଦେମି ଲାଗ୍ସି। ଆଉ ଆଲ୍ ପାଲ୍ ଯଦି ଯାଇ ଯୁଆ ନି ପାରଲେ ଗଲାନ ସେ କପଡ଼ା ଲତା ବେଲେ ହେନ୍ତାନ। ଆଜି ଏଟା ସବୁ କରି କୁରା ସବୁ ସାରଲି ଆଉ କପଡ଼ା ଲତା କାଚିଥିଲି, ଖାଲି ନି ଶୁଖେଇଥାଇନ ବେଲେ ଏବେ ଟିକେ ଟାଇମ୍ ମିଲଲା ବେଲେ ଏଇଟା ଶୁଖେଇ ଦଉଛେଁ। ଆକ୍ଚୁଆଲି ପ୍ରାୟ ଥର ମୁଇଁ ଭାବସିଁ କି ଇଟା କହେମି ବୋଲି ଭ୍ଲଗ୍‌ରେ, କିନ୍ତୁ ସୋର୍ ନାଇଁ ହୁଏ। ମତେ ବହୁତ ଦିନ ଆଗରୁ ମୋର୍ ଜଣେ ସବସ୍କ୍ରାଇବରଟେ ଅଛନ୍, ତାପନେ କହିଥିଲେ, ମାନେ ଦୁଇ ତିନି ଥର କମେଣ୍ଟ କରିଥିଲେ କି ହାତେ ବର୍ତ କାଁ କରି ପିନ୍ଧସ ଦି ବୋଲି। ବେଲେ ମୁଇଁ ଏଛେନ୍ ସେଟା ସୋର୍ ହେଲା, ମାନେ ଯେତେବେଲେ ମୁଇଁ ଇନେ ଭଏସ୍ ଓଭର କରୁଛେଁ, ହେ ଟାଇମ୍ ଥି ଯେନ୍ ମୋର୍ ବ୍ରତକେ ଦେଖିଲି ଆଉ ସୋର୍ ହେଲା। ବେଲେ ହେଥିର୍ ଲାଗି ବୋଲି ମୁଇଁ ଇନ କହିଦଉଛେଁ କି ତାର୍ ମାନେ ମୋର୍ ବ୍ରତ ନା, ମାନେ ସେ ଯେନ୍ ନି କରସନ୍ କେଁ ହାତେ ବାନ୍ଧଲାଟା, ହେଟା ନୁହେଁ କରେନ। ତାର୍ ମାନେ ସେ ଯେନ୍ ଘରେ କରସନ୍ ଟା ମୁଇଁ ଜାନେନି ଟିକେ ସେଟା ତାର୍ ନାଁ କାଏଁଟା, ଯେନ୍ ଭଏସ୍ ଓଭର କରୁଛେଁ ବେଲେ ଟିକେ ସୋର୍ ନି କରି ହେବାର୍ ନ। ମାନେ ସେ ଯେନ୍ ଶାଶୁ ମାନେ ନି ଦେସନ୍ କେଁ ବହ ମାନଙ୍କୁ ପିନ୍ଧବାର୍ ଲାଗି ବୋଲି ଚଢ଼ାସନ୍ ଯେ, ତାପରେ ତାକୁ ଯେନ୍ ତାକର୍ ସେ ଦାୟିତ୍ୱ ଯେନ୍ ଦେସନ୍ ଯେ ମୁଇଁ କହି ନି ଜାନବାର୍ ସେଟା। ବେଲେ ସେଟା କିନି ଆମେ ନୁହେଁ କରେନ ମୁଇଁ, ସେଟା ମା କରୁଛନ୍ ନ ଘରେ। ବେଲେ ସେଟା ପରେ ତାର୍ ମାନେ ହେନ୍ତା କେଭେ କେଭେ ବହ ମାନଙ୍କୁ, ମାନେ ବୋହୂ ମାନଙ୍କୁ ଦେସନ୍ ସେ ବ୍ରତକେ, ଶାଢ଼ୀ ପଟା କାଁ କାଣା ଦେସନ୍, ଆଉ ସେଟା ଘରେ ପୂଜା କରସନ୍। ସେଟା ଆକ୍ଚୁଆଲ ବ୍ରତ ଏ। ବେଲେ ସେଟା କିନି ନୁହେଁ କରେନ ମୁଇଁ, ମା ମତେ ନୁହେଁ ଦିଅନ, ମାନେ ଆର ବର୍ଷ ଦେମି, ଆରେ ବର୍ଷ କରବୁ ବୋଲି ମତେ କହିଥିଲେ। ଆଉ ଇଟା ଯେନ୍ ହାତେ ପିନ୍ଧସି, ଇଟା ନା ସାବିତ୍ରୀ ବ୍ରତର ବ୍ରତ ଏ। ବେଲେ ଇଟା କିନି ଟିକେ ସାନ୍‌ଟେ ଥିସି, ବେଲେ ହାତେ ତାର୍ ମାନେ ଇ ଆର୍ମରେ ପିନ୍ଧି ନାଇଁ ବନେ ହେଟା। ବେଲେ ହେଥିର୍ ଲାଗି ବୋଲି ରିଷ୍ଟରେ, ମାନେ ଯେନ ଭୁଜନି ହାତେ ପିନ୍ଧସନ୍, ହେ ଜାଗାଥି ପିନ୍ଧି ଦେଇଛେଁ। ହଁ, ଟିକେ ଭୁଜନି ହାତେ ପିନ୍ଧଲେ ହେବାଟା ଟିକେ ଲିତା କଣ୍ଟା ହେସି ବୋଲି ନି ପିନ୍ଧବାର୍ କଥା, କିନ୍ତୁ କାଁ ହେସି କି ତାର୍ ମାନେ ହେଟା ଯେନ୍ ଆର୍ମରେ ଯେନ୍ ପିନ୍ଧବାର୍‌ଟା କହୁଛେଁ, ଇନ ଟିକେ ନି ପୁରେ। ଆଉ ସିଙ୍ଗିଲଟା ପ୍ରାୟ ହେନ୍ତା କେନ ପିନ୍ଧୁଛନ୍ କି? ସେ ବ୍ରତ ଯେତେବେଲେ କରସନ୍, ମାନେ ଘରେ ଯେନ୍ ଲକ୍ଷ୍ମୀ ପୂଜା କରି କରି ଯେନ୍ ବ୍ରତ କରସନ୍, ସେ ବ୍ରତ କଲା ବେଲେ ସେଇ ସାଙ୍ଗେ ଏକା, ସେ ବ୍ରତ ପିନ୍ଧଲା ବେଲେ ସେଇ ସାଙ୍ଗେ ଏକା ତାପରେ ସାବିତ୍ରୀ ବ୍ରତଟା ପିନ୍ଧି ଦେସନ୍ ହେନ୍ତା। ବେଲେ ହେଥିର୍ ଲାଗି ବୋଲି ମୁଇଁ ନୁହେଁ ପିନ୍ଧେନ, ମାନେ ରିଷ୍ଟରେ ପିନ୍ଧୁଛେଁ ନା ବ୍ରତକେ, ଯେଭେ ସେଟା କର୍ମି, ସେଟା ତାପରେ ସେ ଆର୍ମରେ ପିନ୍ଧମି। ଆଉ ଏବେ ଏଟା ସନ୍ଧ୍ୟାର ଟାଇମ୍ ହେଇଛେ, ଏବେ 4:30 କେତେ ହେଇଛେ? ହଁ, 4:30 ବଜୁଛେ ବୋଧେ। ଆଉ ମୁଇଁ ଖାଇ ଖୁଆ କରି ଶୋଇଥିଲି। ଟିକେ ରେଷ୍ଟ ନେଇ ସାରିଲା ପରେ ଏଇଟା ଫେର୍ ଚା ଯୋଡ଼ି ପିଇଲି। ଆଗରୁ ଚାର ଅଭ୍ୟାସ ନାଇଁ କରୁଥାଇ, ବଟ୍ ଏଛେନ୍ ଟିକେ ଟିକେ ଚା ପିଇସି, କାଁ କରିକି ଏଇଟା 2-3 ଦିନ ଟିକେ ମେଘୁଆ ମେଘୁଆ ପାଗ କରୁଛେ କିନି, ପାଏନ୍ ବର୍ଷା ହଉଛେ ବେଲେ ଚା ଟିକେ ପିଇ ଲାଗୁଛେ, ଭଲ୍ ଲାଗ୍ସି ଟିକେ। କାଢ଼ା ଟାଇପ୍‌ର ଚା ଟିକେ ପିଇଲେ ଅଦା, ଗୁଲମରିଚ ସବୁ ଦେଇକରି, ଅଦା, ଗୁଲମରିଚ, ଇଲାଚି, ଲବଙ୍ଗ, ତେଜପତର, ଯେତ୍କି ବି ଖଡ଼ା ମସଲା ଅଛି ସବୁ ଦେଇକରି ଟିକେ ଚା ଟିକେ ବନାଲେ ଭଲ୍ ଲାଗ୍ସି। ଆଗରୁ ବିଲକୁଲ ନି ଚା ନି ପିଉଥାଇ, କିନ୍ତୁ ଏଛେନ୍ ଟିକେ ଟିକେ ଭଲ୍ ଲାଗ୍ସି ବିସ୍କିଟ୍ ଦିଟା ଚା ଟିକେ ପିଇଲେ। ଆଉ ଦୁଇପହର ସାରା ପୁରା ଟିକେ ରେଷ୍ଟ ଥିସି କିନି, ବେଲେ ଟିକେ ଏବେ ଫ୍ରି ଲାଗ୍ସି, ଚାହା ଟିକେ ନେଇ ନେଇକିରି ବସସି କିନା, ଖାଇ, କାହା ଟିକେ ଦେଖିକିରି, ମୋବାଇଲ୍ ଫୋବାଇଲ୍ ଟିକେ ଦେଖି ଦୁଖା କରି ଚାହା ବି ଟିକେ ପିଇଲେ ଭଲ୍ ଲାଗ୍ସି। ଆଉ ହେନ୍ତେ ବି ତଣ୍ଟିଟା ମୋର୍ ଥଣ୍ଡା ଥଣ୍ଡା ହେଇଛେ, ସତ୍ ଗରମ୍ ଲାଗି, କେନ୍ତା ଯେ ଥଣ୍ଡା ତ ହେତ୍କି ହୁଏନି, ବଟ୍ ସତ୍ ଗରମ୍ ଲାଗି ଟିକେ ଲାଗୁଛେ, ବେଲେ ଚାହା ଟିକେ ତ ପିଇଲେ ଭଲ୍ ଲାଗ୍ସି। ଇଟା ସକାଲେ ଏକା ଆଣ୍ଟି କପ୍ କେକ୍ ଆନି ଦେଇଥିଲେ, ସେ ଯେନ୍ ବନେଇଥିଲେ ବେଲେ ହେତ୍କି ବେଲେ ତାପରେ ବନେଇଥିଲେ, କିନ୍ତୁ ଆନ୍ଲା ବେଲେ କହିଲେ ସକାଲ ଟାଇମ୍ କେ ଆନି ଦେଇଥିଲେ ଯେ ମୁଇଁ ନି ଖାଇସି ନା, ଥିଲା ନ ହେନ୍ତା, 4ଟା ବେଲେ ଦେଇଥିଲେ। ଆଉ ଚକୋଲେଟ୍ରେ ମତେ ବହୁତ ଭଲ୍ ଲାଗ୍ସି। ଦୁଇ ତିନି ଥର ଖାଇଛେଁ ଘରର୍ଟା, ତାର୍ ମାନେ ପ୍ରାୟତଃ ବେକରୀ ଟାଇମ୍ ରେ ସବୁବେଲେ ଖାଇସି। ଇଟା ଦେଖୁନ୍, ପୁରା ବଢ଼ିଆ ହେଇଛେ, ତାର୍ ମାନେ ଟେକ୍ସଚର୍ ବି ବଢ଼ିଆ ହେଇଛେ। ଇଟା ବୋଧେ ଟିଲି ନାନୀ ବନେଇଥିଲେ କେଁ। ଟିଲି ନାନୀ ବୋଇଲେ ଯେନ୍ ଆମେ ରହେସୁଁ ଆଣ୍ଟି, ତାଙ୍କର୍ ବୋହୂ, ବେଲେ ତାପନେ ଏବେ ବୋଧେ ଆଫ୍ରିକା ପଲାଲେ ନ, ତାପନେ ଇଟା ବନେଇ ଦେଇଥିଲେ ଆଉ ଇଟା ଆଣ୍ଟି ମୋର୍ ଲାଗି ରଖିଦେଇଥିଲେ। ବେଲେ ଭାବଲି କି ଇଟା ଯେନ୍ ଖାଇମି ବୋଲି, ସନ୍ଧ୍ୟା ଟାଇମ୍ ଥି ଖାଇଲେ ଟିକେ ଠିକ୍ ହେସି କିନି, ତାର୍ ମାନେ ହେନ୍ତା ଜିନିଷ୍ ସକାଲ ଟାଇମ୍ ଥି ଭାତ୍ କେନ୍ତା ଖାଇଲି, ତାପରେ ଆସିଲେ ଫିର୍ ଖାଇବି। ବହୁତ ଟେଷ୍ଟ ଅଛେ। ମୁଇଁ କେବେ ଟ୍ରାଏ ନାଇଁ କରେ, ମାନେ କପ୍ ଥି କେକ୍ ବନାବାର୍, ବଟ୍ ପଚରାମି ତାଙ୍କୁ ଟିକେ ରେସିପି ଆଉ ଏନ୍ତା ବନାଉଛେ ଯେ ବେଶୀ ଚିନି ବି ନି ଦେଇ, ଠିକ୍ ଅଛେ। ଆଉ ହେତ୍କି ବି ସେନ୍ତା ନି ଲାଗବାର୍, ଭଲ୍ ଲାଗୁଛେ, ଭଲ୍ ଖାଇଲେ ବହୁତ ଭଲ୍ ଲାଗୁଛେ। ଆଉ ଦୁଇଟା ରଖିଛେଁ, ଆମେ ଦୁଇଟା। ଏ ଦେଖୁନ୍। ଟେକ୍ସଚର୍ଟା ପୁରା ମସ୍ତ ହେଇଛେ, ପୁରା ଝାପ୍ସା ଦିଶୁଛେ ବୋଧେ। ଆମ୍ ଆନିଦେଇଥିଲେ, ଚକୋଲେଟ୍ ଆନିଦେଇଥିଲେ, ବହୁତ ଭଲ୍ ଲାଗୁଲା। ହେଟା ମଝିରେ ମାଇକ୍ରୋଫୋନ୍ଟା ଲଗେଇଥିଲି ଯେ ଟିକେ ଭଲ୍ସେ ନି ଶୁନୁଥିବା, ମାନେ ଟିକେ କମ୍ ସାଉଣ୍ଡ ଥିବା, କାଁ କରିକି ମତେ ଥଣ୍ଡା ତ ହେଇଯାଇଥିଲା, ଆପଣମାନେ ଯେନ୍ତା ଶୁନଲେ ହେନ। ବେଲେ ଯେନ୍ତା କରି ଟିକେ ଭଏସ୍ଟା ଲୋ ନି ହେଇଯାଏସି କେଁ ହେନ୍ତା ନ, ବେଲେ ହେଥିର୍ ଟିକେ ହେନ ନି ଶୁନିଥିବା ନ। ବଟ୍ ଟ୍ରାଏ କରମି ନେକ୍ସଟ ଥର ଯେତେବେଲେ ଏନ୍ତା ଇୟରଫୋନ୍ଟା ଲଗେଇଦେଲେ କହେବାର୍ ଲାଗି ଟିକେ ସ୍ପିଡ଼ଲି ଟିକେ, ସ୍ପିଡ଼ଲି ତ ନାଇଁ, ତାର୍ ମାନେ ଟିକେ ଭଲ୍ସେ ସାଉଣ୍ଡ ଦେଇକିନା କହେଲେ କିନି ଠିକ୍ ହେସି, ଟିକେ ଜୋର୍ରେ କହେଲେ ବଢ଼ିଆ ଶୁନାସି ହେଲେ। ସୋ ଛାଡୁନ୍ ସେ ସବୁ କଥା। ଇଟା ଦେଖୁନ୍, ଏବେ ସନ୍ଧ୍ୟା ଟାଇମ୍ ହେଇଯାଇଥିଲାନ, ସନ୍ଧ୍ୟା ନାଇଁ, ପୁରା ରାଏତ୍ ହେଇଯାଇଥିଲାନ, ଏବେ 10 ବଜିଥିଲା ଏଇଟା। ଆଉ ଆମେ ଖାନା ପିନା ସବୁ ସରିଥିଲାନ ରାତିର, ଇଏ ଆସିଥିଲେ ଅଫିସରୁ। ଆଉ ଇଟା ଆସିଥିଲା ଯେନ୍ ରିଲାଏନ୍ସ ନି ଅଛି କେଁ, ରିଲାଏନ୍ସ ଜିଓ, ତାଙ୍କର ଯେନ୍ ଅମ୍ବାନୀସ୍ ଫ୍ୟାମିଲିରୁ ଇଟା ଗିଫ୍ଟ ଆସିଥିଲା ସବୁ ଏମ୍ପ୍ଲୟି ମାନଙ୍କୁ, ମାନେ ଏମ୍ପ୍ଲୟି ଜାନିକରି ବି ହେନ୍ତା ଦେଇଥିଲେ, ବାକି ହେନ୍ତା ସମକୁ ନି ଦେଇନ। ବେଲେ ଇଟା ଗିଫ୍ଟ ଆସିଥିଲା, ଇନ ଦେଖୁନ୍ ଥିଲା, ଏଟା ଭୁଜିଆ ଥିଲା ଗୁଟେ ଗିଫ୍ଟରେ, ଗୁଟେ ମସଲା ଭୁଜିଆ ଥିଲା, ଆଉ ଗୁଟେ ସିମ୍ପଲ ଭୁଜିଆ ଥିଲା, ମାନେ ବିନା ସ୍ପାଇସି ବାଲା। 200-200 ଗ୍ରାମର ସବୁ ଥିଲା, ବଡ଼ ବଡ଼ ପ୍ୟାକେଟ୍ ମାନ ଥିଲା। ଆଉ ଇଟା ଥିଲା ନଟ୍ସ ଥିଲା, ସେ ଯେନ୍ କୁରକୁରେ ବାଲା ନଟ୍ସ ନି ଥିସି କେଁ, ମତେ ତ ବହୁତ ଭଲ୍ ଲାଗ୍ସି ଇଟା। ଏ ନଟ୍ସ ଗୁଟେ ପ୍ୟାକେଟ୍ ଥିଲା, ଆଉ ଇଟା ବି 200 ଗ୍ରାମର ଥିଲା। ସବୁ ତିନିଟା ହେନ୍ତା, ଚାରିଟା ହେନ୍ତା। ତାପରେ ଇନ ଦେଖୁନ୍, ଇଟା ଅଛେ ମିକ୍ସଚର୍। ମିକ୍ସଚର୍ ବୋଲେ ସେ ଯେନ୍ ପୋହା ମିକ୍ସଚର୍ ସବୁ ମିଶିକରି ନି ଥିସି କେଁ, ମିକ୍ସ ବାଲା, ହେନ୍ତା ମିକ୍ସଚର୍ ଦେଇଥିଲେ। ମାନେ ଏନ୍ତା ସ୍ନାକ୍ସ ଆଇଟମ୍ କିଛି ଦେଇଥିଲେ ନ ହେନ୍ତା। ଇଟା ସେ ଅନନ୍ତ ରାଧିକାର ୱେଡିଂ ତ ସମସ୍ତେ ଜାନିଥିବେ, ଯେନ୍ ଅମ୍ବାନୀସ୍ ଫ୍ୟାମିଲିର, ବେଲେ ସେ ଓକେଜନରେ ଇଟା, ମାନେ ସେ ରିଗାର୍ଡିଂ ଇଟା ଦିଆ ହେଇଛି, ତାର୍ ମାନେ ଗିଫ୍ଟ ଏମ୍ପ୍ଲୟି ମାନଙ୍କୁ ଆସିଥିଲା, ବେଲେ ଇଟା ନେଇକରି ଆସିଥିଲେ ଇଏ। ବେଲେ ମୁଇଁ ଭାବଲି କି ଇଟା ଆପଣମାନଙ୍କର ସାଙ୍ଗେ ସେୟାର କରିଦେମି ବୋଲି। ଭଲ୍ ଥିଲା, ମାନେ ବଡ଼ଟା ହେଇକିରି ଥିଲା, ସ୍ନାକ୍ସ ହେଇକିରି ସବୁ ଥିଲା। ବେଲେ ଇନା ମୁଇଁ କହିଲି କି ଇଟା ଭ୍ଲଗ୍ ଏଛେନ୍ ଟିକେ ଖୋଲିଦେମା ବୋଲି, ବାକି ଇ ତାଙ୍କୁ ଟାଇମ୍ ନି ଥାଇ ଅଫିସରେ, ବେଲେ ନି ଖୋଲିଥାଇ ନ, ହେନ୍ତା କିଛି ନି, ଯଦି ଖୋଲା ହେଇଥିଲେ ବି ମୁଇଁ ଆପଣଙ୍କୁ ଦେଖେଇଥିତି ଆପଣମାନଙ୍କୁ। ବେଲେ ଇନ ପ୍ୟାକେଟ୍ରେ ଥିଲା, ଇଟା ମିଠା ଥିଲା, ସୁଇଟ୍ସ ମାନ କିଛି ଥିଲା, ଆଉ ଗୁଟେ ରୂପାର କଏନ୍ ଥିଲା। ରୂପାର କଏନ୍ ମାନେ ସମକୁ ନି ଦଉଥାଇ ହେନ୍ତା, ସବୁ ଏମ୍ପ୍ଲୟି ମାନଙ୍କୁ ନି ଦଉଥାଇ, ଏମ୍ପ୍ଲୟି ଜାନିକରି, ତଥାପି ବି ତାର୍ ମାନେ ଗ୍ରାମ ଜାନିକରି ଦଉଥିଲେ, ଏମ୍ପ୍ଲୟି ବି ଜାନିକରି ବି ଯେତେ ଯେତେ ଗ୍ରାମ ୱେଟ୍ ଜାନିକରି ହେନ୍ତା ଦଉଥିଲେ ସମକୁ। ରୂପାର କଏନ୍ ଗୁଟେ ଗୁଟେ ଥିଲା ଇନ। ବେଲେ ହେନ୍ତା ନ ସୁଇଟ୍ସ କିଛି ଥିଲା ଆଉ ରୂପାର କଏନ୍ ଥିଲା। ଆଉ ସୁଇଟ୍ସ ମାନ ବି ନା ଭଲ୍ ଥିଲା, ଭଲ୍ କ୍ୱାଲିଟିର ଥିଲା, ଯେନ୍ତା କି କାଜୁ କତରି ଥିଲା, ମୈସୁର ପାକ୍ ଥିଲା, ଭଲ୍ ଭଲ୍ ମାନେ ପୁରା ପିଓର ଘିରେ ବନା ହେଇଥିଲା, ଟେଷ୍ଟ ବି ବହୁତ ଭଲ୍ ଲାଗୁଥିଲା, ଏନ୍ତା ନୁହେଁ କି ମାନେ ଖରାପ କ୍ୱାଲିଟିର ଥିଲା ବୋଲି। ବଟ୍ ଅମ୍ବାନୀସ୍ ୱେଡିଂ କେ ଦେଖଲେ ଆଉ ଏମ୍ପ୍ଲୟି ମାନଙ୍କର ଡେଜିଗ୍ନେସନ କେ ଦେଖଲେ ଆଉ ଟିକେ ବେଷ୍ଟ ରହବାର କଥା ଗିଫ୍ଟଟା। ବଟ୍ କାଁ ହେଲା, ଗିଫ୍ଟଟା ଗିଫ୍ଟ ଏ, ମିଲିଛେଟା ବହୁତ ଏ, ଗିଫ୍ଟ କେ କିଛି ନି ବାଉନବାର କଥା। ତ ଦେଖା ହେମି ଫିର୍ ଆପଣମାନଙ୍କର ସାଙ୍ଗେ ନେକ୍ସଟ ଆଉ ଗୁଟେ ଭ୍ଲଗ୍‌ରେ। ଆଜିର ଭ୍ଲଗ୍ ଯଦି ଆପଣମାନଙ୍କୁ ପସନ୍ଦ ଆସିଥିବା ବେଲେ ପ୍ଲିଜ୍ ଲାଇକ୍ ଟେ କରିଦେବେ ଆଉ ସେୟାର କରବା ନାଇଁ ଭୁଲବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ପ୍ଲିଜ୍ ସେୟାର ଟିକେ କରିଦେବେ, ତାକି ବାକି ମାନେ ବି ଦେଖିପାରବେ। ଯେନ୍ ମାନେ ମୋର୍ ଚ୍ୟାନେଲ୍ କେ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍ କେ ହିଟ୍ କରିଦେବେ, ତାକି ଯେତ୍କି ବି ମୋର୍ ନୂଆ ନୂଆ ଭିଡ଼ିଓ ମାନେ ଆସିବା, ନୋଟିଫିକେସନ୍ ସବୁ ଆପଣମାନଙ୍କର ନିକେ ଆଗ ପହଞ୍ଚି ପାରବା। କମେଣ୍ଟ କରବେ କି ଆଜିର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ। ଦେଖା ହେମି ଫିର୍ ଆପଣମାନଙ୍କର ସାଙ୍ଗେ ନେକ୍ସଟ ଆଉ ଗୁଟେ ଭ୍ଲଗ୍‌ରେ। ରହିଲି, ଜୁହାର।